ଜାନୁଆରୀ 3ରୁ ଛୁଆକର୍ ଟିକାକରଣ କରାଯିବା ନେଇକିନା ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ଘୋଷଣା କରିଛନ୍। 15ନୁ 18 ବଛର ତକ୍ ଯେତ୍କି ଛୁଆ ରହିଛନ୍, ସେମାନକର୍ ଟିକାକରଣ କରାଯିବା ଆଗ୍କେ। ଇତାର୍ ସାଙ୍ଗେ 60ନୁ ଅଧିକା ବୟସ୍କ ଲୋକ୍ ଯେନ୍ ରହିଛନ୍, ଇମାନକର୍ ସାଙ୍ଗେ କରୋନା ଯୋଦ୍ଧା ଆଗଧାଡ଼ିରେ ଯେନ୍ମାନେ ରହିଛନ୍, ଇମାନକୁ ବୁଷ୍ଟର ଡୋଜ୍ ଦିଆଯିବାର ନେଇକିନା ଘୋଷଣା କରାଯାଇଛେ। ଜୁହାର, ମୁଇଁ ବନ୍ଦନା ମିଶ୍ର, ଆପଣମାନେ ଦେଖୁଛନ୍ ଆମର୍ ଟୁକେଲ୍ ପାୱାରର ପହରା। ଇହାଦେ ଦେଶନେ ଟିକାକରଣକେ ତ୍ୱରାନ୍ୱିତ କରାଯିବାର ଉପରେ ବିଶେଷ ଗୁରୁତ୍ୱ ଦିଆଯାଉଛି। ଗୁଟେ ଆଡ଼େ ଓମିକ୍ରନର ସଂକ୍ରମଣ ଇହାଦେ ଚିନ୍ତା ବଢ଼େଇଥିବାର ବେଲକେ ଆଗକେ କରୋନାର 3 ନମ୍ବର ଲହର ଆସୁଥିବାର ନେଇକିନା ଭିଲ୍ ଡର ରହିଛେ। ଇଥିର୍ ଲାଗି ଡାକ୍ତର ବିଶେଷଜ୍ଞ ଭିନ୍ ଭିନ୍ ସମୟାନେ ସତର୍କ କରେଇ ଦଉଛନ୍। ଇତାର୍ ସାଙ୍ଗେ କେନ୍ଦ୍ର ସରକାର, ରାଜ୍ୟ ସରକାର ଭିଲ୍ ସାଧାରଣ ଲୋକମାନକୁ ଚେତେଇ ଦଉଛନ୍ ଯେ କୋଭିଡ ଗାଇଡଲାଇନ ମାନିକିନା ରହିବାର ଲାଗି। ଆଉ ଇ ସବୁ ଭିତରେ ଟିକାକରଣ ଯେନ୍ଟା ରହିଛେ, ସେଟା ଗୁଟେ ବଡ଼ ଅସ୍ତ୍ର ହିସାବେ ନିଆଯାଇଛେ। ଟିକାକରଣ ଆହୁରି ଅଧିକା କରାଯିବାର ନେଇକିନା ଭିଲ୍ ଇହାଦେ କାମ ଚାଲିଛେ। ଆଗକେ ଛୋଟ ଛୁଆଙ୍କର ଟିକାକରଣ କରାଯିବାର ନେଇକିନା ଘୋଷଣା କରିଛନ୍ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି। ଜାନୁଆରୀ 3 ତାରିଖନୁ 15ରୁ 18 ବର୍ଷ ତକ୍ ଯେତ୍କି ଛୁଆ ରହିଛନ୍, ସେମାନଙ୍କର ଟିକାକରଣ କରାଯିବା। ପହେଲା ଖେପେ ପାଖାପାଖି 25 ଲାଖ ଛୁଆଙ୍କର ଟିକାକରଣ କରାଯିବାର ନେଇକିନା ଲକ୍ଷ୍ୟ ରଖାଯାଇଛେ। ଇ ହିସାବେ ଇ ଛୁଆମାନଙ୍କର ଟିକାକରଣ କରାଯିବା। ବହୁତ ଦିନୁ ଧରିକିନା ଛୁଆକର ଟିକାକରଣ ନେଇକିନା ଚାଲିଥିଲା ପ୍ରସ୍ତୁତି ପ୍ରକ୍ରିୟା, ଭିନ୍ ଭିନ୍ ପରୀକ୍ଷାମାନେ ଭିଲ୍ କରାଯାଉଥିଲା। ଆଉ ଇହାଦେ ଛୁଆକର ଟିକାକରଣ ନେଇକିନା ତାରିଖ ଭିଲ୍ ଘୋଷଣା ହେଇଯାଇଛେ। ଆଏବାର ଦିନେ 15ରୁ 18 ବଛର ତକ୍ ଯେନ୍ ଛୁଆ ରହିଛନ୍, ସେମାନଙ୍କର ଟିକାକରଣ କରାଯିବା। ଇ ବର୍ଗର ଯେନ୍ ଛୁଆମାନେ ରହିଛନ୍, ଇମାନେ ଇହାଦେ ସ୍କୁଲ ଯାଉଥିବାର ବେଲକେ ସ୍କୁଲମାନକେ ଟିକାକରଣ ଶିବିର କରାଯାଇକିନା ଇମାନଙ୍କୁ ଟିକା ଦିଆଯିବାର ନେଇକିନା ପ୍ରସ୍ତୁତି କରାଯାଉଛେ। ପ୍ରଧାନମନ୍ତ୍ରୀଙ୍କର ଘୋଷଣା ଉତାରୁ ସବୁ ରାଜ୍ୟ ସରକାରମାନେ ଭିଲ୍ ପ୍ରସ୍ତୁତି ଆରମ୍ଭ କରିଦେଇଛନ୍। ଗୁଟେ ଆଡ଼େ ସ୍କୁଲମାନକେ ଟିକାକରଣ ଶିବିର କରାଯାଇକିନା ଟିକା ଦିଆଯିବାର ନେଇକିନା କୁହାଯାଉଥିବାର ବେଲକେ ଭିନ୍ ଭିନ୍ ସ୍ୱାସ୍ଥ୍ୟ କେନ୍ଦ୍ରନେ ଭିଲ୍ ଟିକାକରଣର ବ୍ୟବସ୍ଥା କରାଯିବା। ଇଥିର୍ ଲାଗି ସ୍ୱାସ୍ଥ୍ୟକର୍ମୀ ଟିମ୍କେ ପ୍ରସ୍ତୁତ କରାଯାଇଛେ। ଆଗକେ ବୁଷ୍ଟର ଡୋଜ୍ ଦେବାର୍ ଲାଗି ଭିଲ୍ ପ୍ରସ୍ତୁତି ଚାଲିଛେ। 3 ଲାଖନୁ ଅଧିକା ସ୍ୱାସ୍ଥ୍ୟକର୍ମୀ, 3.5 ଲାଖନୁ ଅଧିକା ଆଗାଡ଼େ ଥିବାର କରୋନା ଯୋଦ୍ଧାଙ୍କୁ ଆଘ ବୁଷ୍ଟର ଡୋଜ୍ ଦିଆଯିବା। ସେନ୍ତା 54 ଲାଖ 60 ବଛରନୁ ଅଧିକା ଥିବାର ବୟସ୍କଙ୍କୁ ବି ମିଲବା ବୁଷ୍ଟର ଡୋଜ୍। ଇହାଦେ ତକ୍ ପାଖାପାଖି 99.8% ସ୍ୱାସ୍ଥ୍ୟକର୍ମୀ ଆର୍ ଆଗାଡ଼େ ଥିବାର କରୋନା ଯୋଦ୍ଧା ଟିକା ନେଇ ସାରିଛନ୍। 2 ନମ୍ବର ଡୋଜ୍ ଆର୍ ବୁଷ୍ଟର ଡୋଜ୍ ଭିତରେ 9 ମାସନୁ 12 ମାସର ଅନ୍ତର ରହିବାର ଦରକାର ବୋଲିକିନା କୁହାଯାଉଛେ। ଇହାଦେ ଓମିକ୍ରନ୍ ସଂକ୍ରମଣଟା ଯେହେତୁ ଧୀରେ ଧୀରେ ବଢ଼ି ବଢ଼ି ଚାଲିଛେ, ଟିକାକରଣ ଉପରେ ବିଶେଷ ଗୁରୁତ୍ୱ ଦିଆଯାଉଛେ। ଟିକାକରଣକେ ଆହୁରି ଆଗକେ ବଢ଼ାବାର ନେଇକିନା ଭିଲ୍ ପ୍ରକ୍ରିୟାମାନେ କରାଯାଉଛେ, ସମସ୍ତଙ୍କୁ ଇଥିର୍ ଲାଗି ସଚେତନ ଭିଲ୍ କରାଯାଉଛେ। ଇତାର ସାଙ୍ଗେ ବୁଷ୍ଟର ଡୋଜ୍ ଲାଗି ଭିଲ୍ ଇହାଦେ ଆରମ୍ଭ ହେଇଗଲାନ ପ୍ରସ୍ତୁତି, ଯେନ୍ଥିରେ କି ପହେଲା ଖେପେ ଯେନ୍ ସ୍ୱାସ୍ଥ୍ୟକର୍ମୀ ଆଉ ଆଗ ଧାଡ଼ିର ଯେନ୍ମାନେ ବି ରହିଛନ୍ କରୋନା ଯୋଦ୍ଧା, ତାକର୍ ସାଙ୍ଗେ 60 ବଛରନୁ ଅଧିକା ଥିବାର ବୟସର ଲୋକମାନେ ଇ ବୁଷ୍ଟର ଡୋଜ୍ ନେଇପାରବେ। ଆଜିର ଇ ଭିଡିଓନେ ଏତ୍କି ଥିଲା। ଆଜିର ଭିଡିଓ ବାବଦନେ ଆପଣମାନଙ୍କର ମତାମତ କାଣା ରହିଛେ, ନିହାତି କମେଣ୍ଟ ବକ୍ସରେ ଜନାବେ। ଏନ୍ତା ନୂଆ ନୂଆ ଭିଡିଓ ଦେଖବାର୍ ଲାଗି ଦେଖୁଥାଉନ୍ ଆମର ଟୁକେଲ୍ ପାୱାରର ପହରା। ଜୁହାର।